ଦେଖୁନ୍ ଦର୍ଶକ ବନ୍ଧୁ, ଇଟା ଗେଟ୍ ଆପଣମାନେ ଦେଖିପାରୁଥିବେ, ଯେନ୍ଟା କି ବହୁତ ଜୋରରେ ଖରା ହଉଥିଲା ଆଉ ପାଏନ୍ ପିଇବାର୍ ଲାଗି ଆସିଛନ୍, ଯେନ୍ଟା କି ଗୁଟେ ଗୁଟେ ଡ୍ରମ୍ ପାଏନ୍ ଥିଲା ଇନ, ବହୁତଟେ ଡ୍ରମ୍ରେ ଇଟା ପାଏନ୍ ଥିଲା, ଅଧା ଡ୍ରମ୍ ଲେଖା ଇଟା ପିଇଦେଲେନ ପାଏନ୍ ମାନେ। ଦେଖୁନ୍, ଆଉ ଗୁଟେ ଇଟା ପିଇବାରେ କରୁଛି, ଦେଖିପାରୁଥିବେ। ଦେଖୁନ୍, କେଡ଼େ କେଡ଼େ ବଳଦ ମାନେ ଆସିଛନ୍ ଇଟା, ଯେନ୍ଟା କି ପ୍ରଚଣ୍ଡ ଖରା କରୁଛେ, ଯେନ୍ଟା କି ଆଜି ଜୁନ୍ 20 ତାରିଖ ହେଇଗଲାନ, ଆଉ ଖରାର ଯେନ୍ଟା କି କମିନିନ। ଇହାଦେ ତକ୍ ବି ଯେନ୍ଟା କି 40ରୁ 45 ଡିଗ୍ରୀ ତକ୍ ଖରା ହଉଛେ, ଜୁନ୍ 20 ହେଇଗଲାନ ବି। ଆଉ ଅଲଗା ବର୍ଷ ତ ନି ହେଲେ ବି ଚାଷବାସ ସରିଯାଇଥିସିନ, ଯେନ୍ କପା ଜଗା ଜୁଗି ମାନେ। ଆଉ ଇ ବର୍ଷ ତ କପା ମାନେ ବି ନି ଜୁତବାର୍ ତେ, ଧାନ୍ ମାନେ ବି ନି ବୁନବାର୍ ତେ। ଥରେ ଦେଖୁନ୍, ଗେଦା ମାନେ କେନ୍ତା ଆସୁଛନ୍, ଇଟା ମୋର୍ ବାଇକ୍, ଦେଖୁନ୍, ଦେଖିପାରୁଥିବେ। ପାଏନ୍ ପୁନା ପିଇଲେ ଆର୍ ଇଟା ପଲଉଛନ୍। ମୁଇଁ ପାଏନ୍ ପିଇଲା ବେଲେ ଟିକେ ସୁଟିଂ କରି ନି ପାନି, କାଣା କି ମୁଇଁ ଶୁଇଥିନି ଇଟା ଘରେ। ତ ଇଟା ପାଏନ୍ ପୁନା ପିଇକି ପଲଉଛନ୍ ନ। ଏଇ, ଯ, ବାଲକିନି ଧସ୍କ ଯ। ଏଇ, ନି ମାନେ, ନି ମାନେ, କେନ୍ତା ଧସ୍କଉଛେ ଦେଖୁନ୍। ଖେଲୁଛେ, ତାହାକେ ଔଷଧ ଲାଗୁଛେ। ବେଲ୍ ଖେଲୁଛେ। ଇଟା ପଟେ, ଆଉ ପଟେ ଇଟା ପିଇବାର୍ କରୁଛେ, ପିଇଲାନ ଟିକେ ପାଏନ୍। ଆଉ ଫେର୍ ପିଇବାର୍ ଲାଗି ମନ୍ କରୁଛେ। ମୁଇଁ ଯାଉଛେଁ ରହ, ଟିକେ ଉଲ୍ଦି ଦେମି। ଆରେ ଆ, ଏ ଆ, ଆ, ଆ। ଦେଖୁନ୍, ପାଏନ୍ ଦେଇଛେଁ, ପିଇବା ବୋଲେ ପିଇବା। ଖେତ୍, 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 ଗାଏ ଖେତ୍।